ବ୍ଲଗ ଚ୍ୟାନେଲ। ଆର୍ ଆପଣମାନେ ଦେଖିପାରବେ, ଏଇଟା ମୋର ଦାଦା। ହାଏ, ହ୍ୟାଲୋ ଏଭ୍ରିୱାନ୍। କେନ୍ତା ଅଛ? ସବ୍ ଭଲ୍ ଅଛ? कहना क्या चाह रहे हैं भाई आप? ତମକୁ ମୋର ନୂଆଖାଇ ଜୁହାର। ହଁ, ନୂଆଖାଇ ଜୁହାର, ନୂଆଖାଇ ଜୁହାର। ଆର୍ ଆଏଜ୍ ଆମର ଇନ ବାସି ମନା ଯାଉଛେ। ହଁ। ଆରୁ ଗଣେଶ ପୂଜାର ବିସର୍ଜନ ବି ଚାଲିଛେ। ହଁ। ଡିଜେ ଫିଜେ ଆସିଛେ। ହଁ। ସବୁ ପିଲାମାନେ ଟିକେ ଭଙ୍ଗ ଭୁଙ୍ଗା ଖାଇକରି ଟିକେ ଏନ୍ଜୟ କରୁଛନ୍। ହଁ। ବର୍ତ୍ତମାନ ଟିକେ ନଚା ଡେଗା ଚାଲବା, ଏନ୍ଜୟ ଟିକେ ଚାଲବା। ବର୍ଷା ବି ଟିକେ ଟିକେ ପଡବାର୍ କେ ଯାଉଛେ, ଭଲ୍ ଲାଗବା। ହଁ। ଆର୍ ଆଗକେ ମୋର ଭାଇ ରାଜା କହବା। ହଁ, ବେସ୍, ତାପରେ ଆମେ ଯିମା ଆମର ଏଇଟା ଆମର ବଖରି ଛୁଆଁ ପୁତାମୁକୁ। ତାପରେ ଗଣେଶ ବାବାକେ ନେମା ଆମର ବନକେ, ତୋର ଉଲ୍ଲେ ଉଲ୍ଲେ ତୋର କାଦୋ ହେଇଯିବା, କାଦୋ ହେଇଯିବା ପୁରା। ଘାଟ ଗୁନ୍ଦାଲ ହେଇଯିବା ଡାନ୍ସ। ଘାଟ ଗୁନ୍ଦାଲ। ଘାଟ ଗୁନ୍ଦାଲ। କାଁ କରବ? ଘାଟ ଗୁନ୍ଦାଲ। ଘାଟ ଗୁନ୍ଦାଲ, ଘାଟ ଗୁନ୍ଦାଲ, ଘାଟ ଗୁନ୍ଦାଲ, ଘାଟ ଗୁନ୍ଦାଲ, ଖାଲି ଘାଟ ଗୁନ୍ଦାଲ।